ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କର ଅତି ସ୍ନେହ ଆଦରର ଉଣା ଅଧିକେ ଟିକେ ରଚେ ଗୁଟେ ନାଁ କମେଇଥିବାର ଗୁଟେ ଶେଷଦେବ ମହାନନ୍ଦ। ଆପଣମାନେ ତ ମତେ ଜାଣିଛନ୍ ଆଜ୍ଞା, ଉଣା ଅଧିକେ ଟିକେ ରଚେ କରି। ଆଉ ଆଜି ଆମେ ଯାଉଛୁଁ ମଦନପୁର ରାମପୁର ପାଖର ଅଇଁଲାତରା ଗାଁକେ। ସୁନାମୁଖୀ ଯାତ୍ରା ଉପଲକ୍ଷେ ଆମେ ଆଉଛୁଁ। ଜୁହାର ସେ ମା'ଙ୍କର ତଲେ ମୋର୍ ଚିରଋଣୀ ଏ, ମା ସୁନାମୁଖୀଙ୍କର ପାଦ ତଲେ। ତ ଆଜି ଆମେ ଆଉଛୁଁ ଅଇଁଲାତରା ଗାଁକେ, କଳାହାଣ୍ଡି। ଆର୍ ଯେତେ ବି ସେ ଅଞ୍ଚଳର ମୋର୍ ଫ୍ୟାନ୍ ଫଲୋଇଂ, ଯେତେ ବି ମୋର୍ ଦର୍ଶକ ଦର୍ଶିକା ଅଛ, ଭାଇମାନେ ଆସ। ବେଷ୍ଟ କରି କହେମି ଯେ ଆମର୍ ପାର୍ଟିର ସଦସ୍ୟ ଯିଏ କି ଆମର୍ ପାର୍ଟି ମେନ୍ ଗୁଟେ ବଏଲେ ସେଟା ଚଲେ, ଆଶିଷ କୁମାର ସାହୁ, ସେ ଭାଇ ବି ତମେ ଆସ। ଆର୍ ଗୁଟେ ଆମର୍ ସଦସ୍ୟ ମେନ୍ ଯିଏ କି କଣ୍ଟାବାଞ୍ଜି ଏରିଆର କିଶୋର ଆଜ୍ଞା, ଶଙ୍କର ଭାଇ, ସେ ଭାଇମାନେ ବି ମୋର୍ ଡଣକେ ବୋଲେ ବହୁତ ସ୍ନେହ ଆଦର କରସନ୍। ସେ ଭାଇମାନଙ୍କୁ ମୁଇଁ ଧନ୍ୟବାଦ କରମି। ଆଜି କଳାହାଣ୍ଡିକେ ଆଏତ ବୋଇଲେ ମତେ ବି ଭଲ୍ ଲାଗତା। ଆର୍ ଏକରେ ଆଜି କଣା କହେମି ଆଜ୍ଞା, ଆଜି ଆସୁନ୍ ଅଇଁଲାତରା ଗାଁକେ, ମୋର୍ ରାଧା କିଛି ଦୁଇ ପଦ କହେବେ। ହଁ, ନମସ୍କାର। ତ ଆଜି ଆମେ ଯାଉଛୁଁ ଆମର୍ ମଦନପୁର ରାମପୁର ଅଇଁଲାତରା ଗାଁକେ, ଯେନ୍ଟା କି ସୁନାମୁଖୀ ମହୋତ୍ସବ ଆଉ ସୁନାମୁଖୀ ଯାତ୍ରା ଚାଲିଛେ। ତ ସେ ଯାତ୍ରା ଉପଲକ୍ଷେ ଆମର୍ ଭାସେନ ଦେବୀ ଦଣ୍ଡ ନୃତ୍ୟକେ ମାନେ ଇନଭାଇଟ୍ କରାହେଇଛେ। ତ ଦର୍ଶକ ଆମେ ଯାଉଛୁଁ, ଆଉ ସେ ଅଞ୍ଚଳର ଯେତେ ବି ଆମର୍ ଦଶ ଆସ, ମୋର୍ ରାଧା ଗୁଟେ ଗୀତ ଗାଇବେ, ମୋର୍ ତାସା ବାଲା ଭାଇ ଲିସାନ, ସରି, ମାନ ଟିକେ ବଜାବେ। ହଁ, ସାର୍, ବୁଝୁନ୍ ଟିକେ। ଆଜ୍ଞା, ଆଜ୍ଞା। ସାର୍, ମାନ୍ଦିଲିଆ ଗୀତ କହୁନ୍ ସାର୍। ବୋଲ କାଲିଆ, ବୋଲ। ମୋର୍ ମାଇ ଦୁଇ ପଦ ଗାଇବେ। ତ ଆଉ ଗୋଟେ ଗୀତଟେ ଗାଇମି, ଯେନ୍ଟା କି ରସିକ ସାହୁଙ୍କର, ଆଜ୍ଞା। ଯେ କି ଡଣ୍ ସମ୍ରାଟ। ସାର୍। ତ ତାଙ୍କର ଗୁଟେ ଛୋଟିଆ ଗୀତଟେ, ବେଶୀ ବି ମନେ ୟାଦ ନାଇଁନ, ଜଷ୍ଟ ଟିକେ। ଆଜ୍ଞା। ତ ଯଦି ଭଲ ଲାଗଲେ ନିହାତି ଭାବେ କମେଣ୍ଟ କରି ଜଣାଇବେ। ଆରେ ପବନ ନେଇ ଯା ତ ସାଥେ ଉଡ଼ି, ଆରେ ପବନ ନେଇ ଯା ତ ସାଥେ ଉଡ଼ି, କହିବୁ ଶ୍ୟାମ ବନ୍ଧୁକୁ ତୁ ଏତିକି, କହିବୁ ଶ୍ୟାମ ବନ୍ଧୁକୁ ତୁ ଏତିକି, ଆରେ ପବନ ନେଇ ଯା ତ ସାଥେ ଉଡ଼ି, ନେଇ ଯା ତ ସାଥେ ଉଡ଼ି। ଇଟା ତ ଆମର୍ ରସିକ ଆଜ୍ଞାଙ୍କଟା ଗାଇଲେ। ଆର୍ ଯେତେବେଲେ ମିକ୍ସଚର୍ ଡଣ୍ ବଏଲେ ତ ସମସ୍ତେ ଜାଣିଛନ୍। ମୁଇଁ ରସିକ ଆଜ୍ଞାଙ୍କର, କୃଷ୍ଣ ଆଜ୍ଞାଙ୍କର ଗୀତ ଗାଇମି। ଝାଡ଼। ଆମର ବ୍ରଜ କିଶୋର। କିଶୋର ଘିବାଲା ଆଜ୍ଞାଙ୍କର। ହେ ଡାକି ଡାକି ତୋ ଦୁଆରେ, ଡାକି ଡାକି ତୋ ଦୁଆରେ ଅଥା ହେଇ ଗନି ଗୋ ଗୁପର ବାଲି। ମତେ କେନ୍ତା ଗଲନ ଗୋ ଭୁଲି, ଡାକି ଡାକି ତୋ ଦୁଆରେ ଅଥା ହେଇ ଗନି ଗୋ ଗୁପର ବାଲି। ମତେ କେନ୍ତା ଗଲନ ଗୋ ଭୁଲି। ତ ସେନେ କାଣା ହେଇଛେ ସଖା?